ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର ବିଜୟ ବ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ତ ମୁଇଁ ଆପଣ ଦେଖୁନ୍, ଇହାଦି ମୁଇଁ ଯାଉଛେଁ, ଆପଣମାନକୁ ଦେଖେଇଦେମି, ଲେଖା ହେଇଛେ ମା ବିନ୍ଧ୍ୟବାସିନୀ। ଇହାଦି ମୁଇଁ ଦେଖେଇଦେମି, ଚାଲୁନ୍। ଦେଖୁନ୍, ଇଟା ହେଇଗଲା ସେ ମା ବିନ୍ଧ୍ୟବାସିନୀଙ୍କ ମନ୍ଦିର। ମା ଇନ ଅଛନ୍, ବହୁତ ଭିଡ଼ ଅଛନ୍। ଚାଲୁନ୍, ଇଆଡ଼େ ଦେଖେଇଦେମି। ଇଆଡ଼େ ପାହାଡ଼ ଅଛେ, ପାହାଡ଼ ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଆଗରୁ ପାହାଡ଼ରେ ଆସିକରି ମାଙ୍କ ଦର୍ଶନ କରୁଥିଲେ, ଇହାଦି ପାଉଁଛ ଦ୍ୱାରା ହିଁ ଆନା ଜାନା କରୁଛନ୍। ଦେଖୁନ୍, ଇଆଡ଼େ ଆସିକରି କେନ୍ତା ଫଟୋ ଉଠା ହଉଛେ, ଦେଖୁନ୍। Wow, very nice. ସିଆଡ଼େ ଦେଖୁନ୍, ଧାନ ଚାଷ ହଉଛେ। ଲୋକମାନେ ବହୁତ ଆନା ଜାନା କରୁଛନ୍। ଯେତେବେଲେ ରାସ୍ତା ଆଡ଼କେ ଯିମି, ହେତେବେଲେ ରାସ୍ତା ଆଡ଼କେ ମୁଇଁ ସୁଟିଂ କରମି।